ମତେ ଲାଗ୍ସି, ଇ ଦୁନିଆର ସବୁଠୁ ବଡ଼ ହୁସିଆର, ସମସ୍ଦାର, ଗଦ୍ଦାର, ସରି, ଗଦ୍ଦାର ନାଇଁ, ବୁଧିଆ ଲୋକ୍ କିଏ ଆଏ ବଏଲେ, ସେଟା ମୁଇଁ ଏ। ଇ ମହଙ୍ଗା ଯୁଗେ ବି ଏତେ ପଇସା ବ୍ୟାଙ୍କନୁ ରଖିପାରତି କେଁ? ସବୁ ଦିମାଗର ଖେଲ୍ ଆଏ, ବୁଝଲ? ସବୁ ଦିମାଗର ଖେଲ୍ ଆଏ। ବାପା ଗୋ, ଏ ବାପା। ହଁ, ଶୁନୁଛେଁ ବୋ, କହ। ବାପା, ଏ ବାପା। ଶୁନୁଛେଁ ବୋଇଲି ଯେ, କହ କଲେ କଲେ, କାଣା କହବାର ଅଛେ ଯେ? ବାପା ଗୋ, ନାଇଁ ହେବାର। କାଣାଟା ନା ହେବାର ବୋ ଏନ୍ତେ? ଫେପଲ୍ ନାଇଁ ହେବାର। ଫେପଲ୍ କେନ୍ତେ ନା ହଏ ବୋ, କଥା ଲାଗ୍ସୁ ଯେ। ସରିଗଲାନ, ଥିଲେ ତ ହେବା। କାଣା ହେଲା? ସରିଗଲା? 2 ମାସ୍ ନୁହେଁ ହୁଏ, ଆଉ ସରିଯିବା? ଭଗବାନ ତ। ଇହାଦେ ବି ହେତି ଅଧା କେଜି ବାହାରବା ବୋ, ଅଧା କେଜି। ଇ 200 ଗ୍ରାମ କୋଲଗେଟ୍ ଥି ଅଧା କେଜି କେନ୍ତେ ବାହାରବା? ମୁଇଁ କହେଲି ମାନେ ବାହାରବା। ଶୁନ୍, ବାନ୍ନି ଖୁଣ୍ଟିଟେ ଆନବୁ, ହେ ଭିତରକେ ପସେଇକିରି ବାହାରକେ ଆନବୁ। ମୁହେଁ ପାଏନ୍ ଟିକେ ନେଇକିରି କୁଲୁକୁଲି ଟିକେ କରବୁ, ଦେଖବୁ, ଫେପଲ୍ ପରେ ନାଇଁ ହୁଏ, କଥା ଲାଗ୍ସି। ଇ ମୋର୍ ବାପା ବି ନା କେଡ଼େ କୁଛିଟେ ଯେ କୋଲଗେଟ୍ଟେ ବି ନାଇଁ ଘେନବାର୍। ଛି ବାପା ଛି, ତମକୁ ତ ମତେ ବାପା ଡାକବାର୍ ଲାଗି ବି ଲାଜ୍ ଲାଗିଯାଏସି। ଲାଜ୍ ଲାଗ୍ସି ବେଲେ ନାଇଁ ଡାକ୍। I have no objection. ଏ ବୁଆ, କାଣା ଡାକମି ସେ? ଫାଦର ଡାକ୍, ନାହେଲେ ଡ୍ୟାଡ୍ ଡାକ୍, ଡେଡି ଡାକ୍, ଫିର୍ ବି ଭଲ୍ ନାଇଁ ଲାଗବାର୍ ବେଲେ ମଉସା ପଛେ ଡାକ୍, ହେଲେ ଖର୍ଚ୍ଚା ହେବା କଥା ମୋର୍ ସାଙ୍ଗେ ନାଇଁ ଲାଗବୁ। ବାକି ନୁ।